ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ହୁଏତ ଖବର ପୁରୁଣା ହେଇଥାଇପାରେ, କାଏଁଯେ ଇ ଖବରର ପଛେ ଆମେ ବହୁତ ଦିନୁ ଲାଗିଛୁଁ, ଆଉ ତାର୍ ସମାଧାନ ନି ହେବାର୍ ଯାଏ ଆମେ ଲାଗିଥିମା। ଦର୍ଶକ ବନ୍ଧୁ, ଆଜ୍ ଆମେ ଫେର୍ ସେ ରଙ୍ଗାଢିପାଥି ଯେନ୍ ଅବୈଧ ରୂପରେ କବ୍ଜା ହେଇକରି ସରକାରୀ ଜାଗା ଉପରେ ଯେନ୍ 39ଟା ଦୁକାନ ସହିତ ଯେନ୍ ମାର୍କେଟ କମ୍ପ୍ଲେକ୍ସ ବନିଛେ, ସେ ବିଷୟରେ ଫେର୍ କଥା ହେମା। ହୁଏତ କେତେ ଲୋକକେ ଇ ଖବର ମାନେ ଦୁଃଖ ଦେଇପାରେ, ହୁଏତ କେତେ ଲୋକ ଇ ଖବରର ମଜା ଉଠେଇ ପାରନ୍, କିନ୍ତୁ ଡିସକ୍ଲେମର ମୁଇଁ ଗୁଟେ ଦେଇକେ ଯେ ଚାହୁଁଛେଁ ଯେ ଯାହାକେ ଯଦି ବୋର୍ ଲାଗୁଛେ, ଯାହାକେ ଯଦି ଖରାପ ଲାଗ୍ବା, ଇ ଖବରକେ ନି ଦେଖୁନ୍। କିନ୍ତୁ ଇ ଖବର ଆଜ୍ ଦେବାର, ଆପଣଙ୍କର ସାମ୍ନାଥି ରଖବାର ନିହାତି ଜରୁରୀ ହେଇଯାଉଛେ। ଗୁଟେ ପ୍ରଶ୍ନ ଯେନ୍ଟା କି ପଚରେଇଛେଁ ମୁଇଁ, ଆପଣଙ୍କର ଥମ୍ବନେଲ୍ ଥି ଦେଖିଥିବେ ଆପଣ ଯେ ଇ ଯେନ୍ ଅବୈଧ ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଛେ, ସେଟା ଭାଙ୍ଗି ଯିବାର ଡରେ କାଏଁ ମନ୍ଦିର ରାଜନୀତି ଆରମ୍ଭ ହେଇଯାଇଛେ କାଏଁ? କାଏଁଯେ ଇଟା ମୁଇଁ କହୁଛେଁ, ଆପଣମାନେ ଇ ଭିଜୁଆଲଟା ଦେଖିଲେ ବୁଝିପାରବେ। ପ୍ରଥମେ ଇ ଭିଜୁଆଲଟା ଦେଖୁନ୍, ତାନୁ ଫେର୍ ଆମେ କଥା ହେମା। ଦର୍ଶକ ବନ୍ଧୁ, ଭିଜୁଆଲଟା ଦେଖଲେ ତ, ଇ ଭିଜୁଆଲ ହଉଛେ ରଙ୍ଗାଢିପା ଛକ୍ ଥି, ଯେନ୍ ନେତାଜୀ ସୁଭାଷ ଚନ୍ଦ୍ର ବୋଷ ମାର୍କେଟ କମ୍ପ୍ଲେକ୍ସ କହିକିରି ଯେନ୍ ମାର୍କେଟ କମ୍ପ୍ଲେକ୍ସ ଅବୈଧ ରୂପରେ ତିଆରି ହେଇଛେ। ମୋର୍ ପୁରୁଣା ଭିଡିଓ ଆପଣମାନେ ଦେଖିପାରବେ, ସେଥିନୁ ଜାନିପାରବେ। ଆଉ ନୋଟିସ୍ ବି କରିଛେ ତହସିଲ ଅଫିସ ଆମର ସୁନ୍ଦରଗଡ଼ର, ଯେ ଇଟା ଅବୈଧ ରୂପରେ ନିର୍ମାଣ ହେଇଛେ ଆଉ କାଏଁଯେ ଭଙ୍ଗା ନି ଯିବାର, ଛାଡ଼ କହିକିରି, ସେଟା ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ। ଦର୍ଶକ ବନ୍ଧୁ, ଗୁଟେ କଥା ଆପଣମାନେ ବିଚାର କରୁନ୍ ଯେ କେନ୍ତା ଆମର ସୁନ୍ଦରଗଡ଼େ କେତେ ଆରାମରେ ଅବୈଧ ଜାଗା କବ୍ଜା କରିକିରି କମ୍ପ୍ଲେକ୍ସ ତିଆରି କରିଦେଲେ ବି କେହି କିଛି ନି କହନ୍ତ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ ଯେ ସେଟା ଗୃହ ବିଭାଗର ଜାଗା, ରେକର୍ଡ ଅନୁଯାୟୀ, ଯେନେ କି ଏକ୍ସାଇଜ ସୁପରିଟେଣ୍ଡେଣ୍ଟର ଘର ଥିଲା, ମାନେ ସରକାରୀ ବାସଗୃହ ଥିଲା, ସେଟାକେ ଭାଙ୍ଗିକିରି ମାନେ ଅବୈଧ ରୂପରେ ନିର୍ମାଣ କରିଦେଲେ 39ଟା ଦୁକାନ ଉପଯୋଗୀ ଗୃହ, ମାନେ ଅଟ୍ଟାଳିକା ବିଶିଷ୍ଟ। ଆଉ ସେ ତାର ଉପରେ କେତେ ହୋ ହାଲ୍ଲା ହେଇଛେ, ମୁଇଁ ବି ନିଜେ କେତେ କହିଛେ, ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ। RTI ବି ଲୋକ୍ ମାଗିଛନ୍, ଆପଣ ସେଟା ବି ଜାଣିଥିବେ ଯେ ସେଟା ଅବୈଧ ଆଏ କହିକିରି। କିନ୍ତୁ ଏଖେନ୍ ଯାଏ ରାଜସ୍ୱ ବିଭାଗ ହଉ କି ଗୃହ ବିଭାଗ ହଉ, ସେ ଜାଗାକେ ଛୁଇଁ ନିହା ପାରେ। କିନ୍ତୁ କିଛିଟା ଡର ଲାଗୁଛେ ସେମାନକେ ଲେଖେ ଲାଗୁଛେ। କାଁଯେ କି ସେଟାକେ ଜଷ୍ଟିଫାଏ କରି କାଜେ, ସେଟାକେ ବଚେଇ କାଜେ, ମାନେ ସେଟାକେ ରାଇଟ୍ ଆଏ କହିକିରି, ସେନେ ଦୁକାନ ଘର ଥାଉ କହିକିରି, ମାନେ ସେଟାକେ ବଚେଇ କାଜେ, ସେନେ କିଏ କିଏ ମନ୍ଦିର ନିର୍ମାଣ କରି କାଜେ ଯୋଜନା କରୁଥିଲେ କହିକିରି ଯାହା ସୂଚନା ମିଲୁଛେ। ମୁଇଁ ସେ ବାଟେ ଯିବାର ଆସବାର କରସିଁ, ଦେଖଲି କୁଡ଼ା ହଉଛେ ପିପେଲ ଗଛ ତଲେ। ମୁଇଁ ଭାବଲି PHD ବାଲେ କୁଡ଼ୁଥିବେ କହିକିରି ମୁଇଁ ଧ୍ୟାନ ନି ଦେଇ। ପଛେ ଦିନେ ବେଲେ ବାଦ ଜନା ପଡ଼ଲା ଯେ କିଏ କିଏ ସେନେ ଅବୈଧ ରୂପରେ ମନ୍ଦିର ନିର୍ମାଣ କରବେ କହିକିରି ଯୋଜନା କରିଥିଲେ। ଆଉ ପରବର୍ତ୍ତୀ ସମୟରେ ମାନେ ଏଖେନ୍ ସେଟାକେ ସ୍ଥଗିତ ରଖାଯାଇଛେ। ଯେ ଇମାନେ ସେ ଯେନ୍ କବ୍ଜା କରିକିରି କୌଣସି ଜାଗାରେ କୌଣସି ପ୍ରକାର ନିର୍ମାଣ କରବାର ପ୍ରବୃତ୍ତି, ଚିନ୍ତାଧାରା କେନୁ ଆନୁଛନ୍? ଆପଣ ନିଶ୍ଚିତ ଭାବରେ ବୁଝିପାରୁଥିବେ ଯେ ସେମାନେ କେନୁ ଆନୁଛନ୍। କାଏଁଯେ କି ସୁନ୍ଦରଗଡ଼େ ଅବୈଧ ରୂପରେ କବ୍ଜା କରିକିରି ନିର୍ମାଣ କରବାରଟା କିଛି ପୁରୁଣା କଥା ନୁହେଁ। କେନ୍ ପୁଞ୍ଜିପତି ସେ ସବୁ କରୁଛନ୍, ଆପଣ ବି ଜାଣିଛନ୍, ସହର ସାରା ଚର୍ଚ୍ଚା ଅଛି। ଆପଣ ଯଦି ଗୁଟେକେ ଚୁପ୍ ନି କରାବେ ଦର୍ଶକ ବନ୍ଧୁ, ପ୍ରଶାସନ ଯଦି ଗୁଟେର କଲର୍ ନି ଧରବା, ହେଲେ ପରବର୍ତ୍ତୀ ସମୟ ଥି ଏନ୍ତା ସବୁ ଘଟଣା ବଢ଼ି ଚାଲବା। ଆଉ ଏଖେନ୍ ଦେଖୁନ୍, କିଛି ଲୋକ୍ ସେନେ ମନ୍ଦିର ନିର୍ମାଣ କରିକା ଯୋଜନା କରୁଥିଲେ ରୋଡ ମଝିରେ। ମନ୍ଦିର ନିର୍ମାଣ କରବାଟା କିଛି ଖରାପ କଥା ନୁହେଁ ଦର୍ଶକ ବନ୍ଧୁ। ମୁଇଁ ବି ଭଗବାନକେ ମାନସି। ଇହାଦେ ମୁଇଁ ଦେଖୁନ୍, ମୁଇଁ ସବୁବେଲେ ହନୁମାନ ଚାଲିସା ଧରିକିରି ବୁଲୁଛେଁ। ହିନ୍ଦୁ ଲୋକ୍ ଆଏଁ, କିନ୍ତୁ ତାର୍ ବୋଲିକିରି ଆମର୍ ଦେବାଦେବୀର ସମ୍ମାନ ନିନ କେଁ? ଯାହିଁ ପାରମା ଆମେ ମନ୍ଦିର ବନାମା, ଆଉ ଜାଗା କବଜା କରିକା ଯେ ତାଙ୍କେ ଢାଲ ବନାମା କେଁ, ଇଟା ଭଲ୍ କଥା ଏ କେଁ? ଯାହା ଶୁନା ପଡୁଛେ ଯେ ସେ ପୁଞ୍ଜିପତି ବି ଇଟାକେ ବିରୋଧ କଲେ, ଇ ସବୁ ହେନ୍ତା ନି କର କହିକିରି ଆଉ ମନା କଲେ, ବେଲେ ସେଟା ସ୍ଥଗିତ ରହିଛେ କହିକିରି ଯାହା ଜନା ପଡୁଛେ। ସେଥିଲାଗି ପୁଞ୍ଜିପତିକେ ବି ଧନ୍ୟବାଦ ଦେଇ ପଡ଼ବା ଯେ ଇ ପ୍ରକାର ଯେନ୍ ମନୋବୃତ୍ତି ଗୁରାକେ ସେ ଶାନ୍ତ କରିଛନ୍ କହିକିରି। ମନ୍ଦିର ନିର୍ମାଣ କରବାର୍ ଥି କିଛି ଖରାପ କଥା ନାଇଁ। ଯଦି ଦମ୍ ଅଛେ, ହେଲେ ମାର୍କେଟ କମ୍ପ୍ଲେକ୍ସକେ ଭାଙ୍ଗି ଦିଅ, ଆଉ ସେନେ ଗୁଟେ ଭବ୍ୟ ମନ୍ଦିର ନିର୍ମାଣ କର। ରଙ୍ଗାଡ଼ିପା ଛକ୍ ନୁ ଆପଣଙ୍କର ହସ୍ପିଟାଲ ଛକ୍ ଯାଏ, ଆପଣ ଦେଖବେ ଯେ ଏଖେନ୍ ଯେନ୍ ସବୁ ସରକାରୀ କ୍ୱାର୍ଟର ଭାଙ୍ଗଲେ, ସେନେ ବି କାଁ କାଣା ବନେଇ ଦଉଛନ୍ ମନ ଇଚ୍ଛା। ସେଟା ଗୁଟେ ଟେମ୍ପୁଲ କମ୍ପ୍ଲେକ୍ସ ତିଆରି କର, ମନ୍ଦିର ପରିସର ତିଆରି କର, ଏଇ ମୁଡ଼ି ନୁ ସେ ମୁଡ଼ି। ବିଜେପି ସରକାର ଅଛେ ଏଖେନ୍, ଟ୍ରିପଲ ଇଞ୍ଜିନ୍ ସରକାର କହିଛେଁ, ଯେନ୍ତା କେନ୍ଦ୍ରରେ, ରାଜ୍ୟରେ, ଆମର ପୌରପାଳିକାରେ ଆରାମ ସେ ବନାଅ। ଆମର ହିନ୍ଦୁ ଦେବାଦେବୀର କମି ନିନ, 33 କୋଟି ଦେବତା ଅଛନ୍ ଆମର। ମନ୍ଦିର ବନେଇ ଦିଅ ରଙ୍ଗାଡ଼ିପା ଛକ୍ ନୁ ହସ୍ପିଟାଲ ଛକ୍ ଯାଏ। ଯେତ୍କି ସରକାରୀ କ୍ୱାର୍ଟର ଭାଙ୍ଗିଛ, ଆମେ ୱେଲକମ୍ କରମୁ, ବହୁତ ଲୋକ୍ ବି ୱେଲକମ୍ କରବେ। କିନ୍ତୁ ମାର୍କେଟ କମ୍ପ୍ଲେକ୍ସ ଅବୈଧ ରୂପରେ ନିର୍ମାଣ କରବ, ସେନୁ ପଇସା କମେଇକିରି ଖାଏବ ସରକାରୀ ମଞ୍ଜୁରୀ ବିନା, ଆଉ ସେଟା ଏଖେନ୍ ଭାଙ୍ଗବା ଡର ହେଇଯିବା ବେଲେ ତୁମେ ଗରା ସେନେ ମନ୍ଦିରର ସାହାରା ନେବାଟା କେତେ ଦୂର ଯଥାର୍ଥ? ଠିକ୍ କଥା ହେ, ମନ୍ଦିର ନିର୍ମାଣ ଯୋଜନା ବନ୍ଦ କରଲେ, କିନ୍ତୁ ଏଇ ମନୋବୃତ୍ତି ଆସଲା କେନ? ଭାବୁନ୍, ଜାଗା କବଜା କରବାର କେତେ କେତେ ଉପାୟ ଲୋକମାନଙ୍କର ମନ ଥି ଆସୁଛେ। ମାନେ ସେଟା ଆପଣ ସୁନ୍ଦରଗଡ଼ ବିଭିନ୍ନ ଜାଗା ଦେଖୁନ୍, ମନ ଇଚ୍ଛା ଲୋକ୍ କବଜା କରୁଛନ୍, କେହି କହେନେ ବାଲା ନିନ। ରଙ୍ଗାଡ଼ିପା ଛକ୍ ଥି ବରଷ ବାଦ ବରଷ ବିତି ଗଲାନ, କିନ୍ତୁ ଅବୈଧ ରୂପରେ ନିର୍ମାଣ ହେଇଥିବା ମାର୍କେଟ କମ୍ପ୍ଲେକ୍ସକେ ମାନେ ହାତ ଦେଇ ନି ପାରବା। ମାନେ ନୂଆ ସରକାରକେ 1.5 ବରଷ ନୁ 2 ବରଷ ହେଇଯିବା। ବିଜେଡି ସରକାର ସମେତ ସେଟା ବନ୍ଦ ଥିଲା ବେଲେ ହୁଏତ ବିଜେଡିର ବି ଆଶୀର୍ବାଦ ଥିଲା। ବିଜେପି ସରକାର ଥି ବି ଏଖେନ୍ ବନଛେ, ରାଜସ୍ୱ ମନ୍ତ୍ରୀ ଯେନ୍ତା ମୁଇଁ କହେଲି ବିଭିନ୍ନ ଜାଗାରେ ଜବରଦଖଲ ଉଚ୍ଛେଦ କରୁଛନ୍, କିନ୍ତୁ ସୁନ୍ଦରଗଡ଼େ ହାର ମାନିଦେଲେ କାଏଁ? ଆମର ଇନ ରାଜସ୍ୱ ବିଭାଗ, ସଦର ତହସିଲଦାର କାଏଁ କରୁଛନ୍, ସଦର ଉପଜିଲ୍ଲାପାଳ କାଏଁ କରୁଛନ୍? ଆମର ଇନ ଜିଲ୍ଲାପାଳ ସବୁ ଦେଖୁଛନ୍, ଜାନୁଛନ୍। ଆଉ ଇ ଅବୈଧ ରୂପରେ ଯେନ୍ ନିର୍ମାଣ ହେଇଛେ ମାର୍କେଟ କମ୍ପ୍ଲେକ୍ସ ଉପରେ କୌଣସି କାର୍ଯ୍ୟାନୁଷ୍ଠାନ କାଏଁ ଗ୍ରହଣ କରାଯାଇ ନି ପାରବାର୍, କାଏଁ ନି କରବାର୍? ଜିଲ୍ଲାପାଳ ଡରୁଛନ୍ କାଏଁ କିଛିଥିର୍ ଲାଗି? ଉପଜିଲ୍ଲାପାଳ ଡରୁଛନ୍ କାଏଁ? କି ତହସିଲଦାର ମହୋଦୟ ଡରୁଛନ୍? କି ରାଜସ୍ୱ ମନ୍ତ୍ରୀକେ କାଣା ଡର ଅଛେ ଯେ ଅବୈଧ ରୂପରେ ଯେନ୍ ନିର୍ମାଣ ହେଇଛେ ମାର୍କେଟ କମ୍ପ୍ଲେକ୍ସ, ତାକେ ସାବାଡ଼ କରି ନି ପାରବା? ଦର୍ଶକ ବନ୍ଧୁ, ଚିନ୍ତା କରୁନ୍ କାଣା ହଉଛେ ସୁନ୍ଦରଗଡ଼େ। ସୁନ୍ଦରଗଡ଼େ ଦେଖୁନ୍, ଅବୈଧ ନିର୍ମାଣକେ ଜଷ୍ଟିଫାଏ କରିକା ଯେ ସେମାନେ ଏଖେନ୍ ସେନେ ମନ୍ଦିର ନିର୍ମାଣ କରିଦେବେ କହୁଛନ୍। ହେନ୍ତା ଆଉ ଜାଗା ଅଛେ, ସେ ଜାଗାକେ ବି କବଜା କରିକା ଯେ ସେମାନେ ହୁଏତ ଫେର୍ ମନ୍ଦିର ନିର୍ମାଣ କରମୁ କହେବେ। ଯେନେ ଅବୈଧ ରୂପରେ ନିର୍ମାଣ ହେବା ମାର୍କେଟ କମ୍ପ୍ଲେକ୍ସ ହଉ କି ଅନ୍ୟାନ୍ୟ କିଛି ହଉ, ସେନେ ସେମାନେ ମନ୍ଦିର ଗୁଟେ ନିର୍ମାଣ କରିଦେବେ ଆଉ ସେଟାକେ ଜଷ୍ଟିଫାଏ କରିଦେବେ। ଇଟା କାଣା ଠିକ୍ କଥା ଏ କେଁ ଦର୍ଶକ ବନ୍ଧୁ? ବିଚାର କରୁନ୍, କାଁଜେ ପ୍ରଶାସନ, କାଁଜେ ସରକାର ଗୁଟେ ପୁଞ୍ଜିପତିନେ ହାର ମାନି ଦଉଛେ? ସୁନ୍ଦରଗଡ଼େ ଅଧିକାରୀମାନେ ତ ଗରିବ ଲୋକ୍ ଉପରେ ବହୁତ ଦାଉ ସାଧୁଛନ୍, ଗାଁ ଉପରେ ଗାଁ ଉଠେଇ ଦଉଛନ୍। ଆପଣ ଖଣି ଅଞ୍ଚଳ ଥି ଦେଖୁଥିବେ, ବିନା ଗ୍ରାମ ସଭା ଥି ଅନୁମୋଦନ ହେଇଯାଉଛେ ଯେ ଇନେ କାଣା ହେବା କହିକି। କିନ୍ତୁ ଯେତେବେଲେ ଧନୀ ପୁଞ୍ଜିପତି ରାଜନୈତିକ ଦଲର ଗୁଟେ ବ୍ୟକ୍ତି ବିଶେଷ କବଜା କରିଛେ କହିକିରି କଥା ହେବା, ସେତେବେଲେ ହାତ ବାନ୍ଧିକିରି ବଇଦେବେ, ଆଇଏଏସ୍ ଅଫିସର ନୁ, ଓଏଏସ୍ ଅଫିସର ନୁ ନେଇକିରି ରାଜନେତା ତକ୍। ଇଟା କେତେ ଦୂର ଯଥାର୍ଥ ଆଏ? 1.5 ବରଷ ବିତିଗଲା ନୂଆ ସରକାରର, ଯେନ୍ଟା ବିଜେଡି ସମେତ ଯେନ୍ ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଥିଲା, ବିଜେପି ଗଭର୍ନମେଣ୍ଟ ତାର ଉପରେ କୌଣସି କାର୍ଯ୍ୟାନୁଷ୍ଠାନ ଗ୍ରହଣ କରିପାରବା କି ନାଇଁ? କି ମାନେ ହେନ୍ତା ଦେଖୁଥିବା ଓ ଏନ୍ତା ମନ୍ଦିର ରାଜନୀତି ଯେନ୍ତା ଆରମ୍ଭ ହେଇଯାଇଛେ, ହଉଥିଲା, ଯେନ୍ଟା କି ବନ୍ଦ ହେଇଯାଇଛେ, ସେଟା ଆଗାମୀ ଦିନ ଥି ଆହୁରି ପ୍ରଭାବ ବିସ୍ତାର କରବା? ଫେର୍ କହୁଛେ, ଯଦି ଦମ୍ ଅଛେ, ରଙ୍ଗାଡ଼ିପା ଛକର ମାର୍କେଟ କମ୍ପ୍ଲେକ୍ସ ଭାଙ୍ଗିକିରି ସେନେ ଭବ୍ୟ ମନ୍ଦିର ନିର୍ମାଣ ହଉ, କୌଣସି ଦେବତାର, କୌଣସି ଦେବୀଙ୍କର, ୟା ଯେତ୍କି ସରକାରୀ କ୍ୱାର୍ଟର ହସ୍ପିଟାଲ ଛକ ତକ୍ ଭାଙ୍ଗିଛ, ସେନେ ଆମର 33 କୋଟି ଦେବାଦେବୀଙ୍କର ମାନେ ମୂର୍ତ୍ତି ସ୍ଥାପନ ହଉ। ସମସ୍ତଙ୍କର ବିଷୟରେ ଏଖନର ଯୁବପିଢ଼ି ଜାନି ପାରୁନ୍। ଦର୍ଶକ ବନ୍ଧୁ, ଭାବୁନ୍, କରିପାରବେ କାଁ ହେନ୍ତା? ଇନେ ଢୁଡ଼ା କୁଡ଼ିକିରି ଛାଡ଼ି ଦେଇଛନ୍ ରଙ୍ଗାଡ଼ିପା ଛକେ, କାଲକେ କେନେ ଗାଏ ପଡ଼ବା, ଭଏଁସ ପଡ଼ବା, ବଲଦ ପଡ଼ବା, ଯଦି ତାଙ୍କର ଜୀବନ ଯିବା, କିଏ ଦାୟୀ ରହବା? ପ୍ରଶାସନ ଦାୟୀ ରହବା କି ଯେନ୍ ଲୋକ୍ ଢୁଡ଼ା କୁଡ଼ିଛେ ସେ ଦାୟୀ ରହବା କି ଜିଲ୍ଲାର ଜିଲ୍ଲାପାଳ ଦାୟୀ ରହେବେ? ଯଦି କୌଣସି ମାନେ ଗୋମାତାର ଜୀବନ ଯାଏ ହେଲେ ସେ ଢୁଡ଼ାଥି ପଡ଼ିକିରି। ଏତ୍କି କହିକିରି ମୁଇଁ ଆଜିର୍ କଥା ସମାପ୍ତ କରବି। ଦର୍ଶକ ବନ୍ଧୁ, ଯଦି ଭିଡ଼ିଓ ଭଲ୍ ଲାଗୁଛେ ହେଲେ ଲାଇକ୍ କରୁନ୍, ସେୟାର କରୁନ୍, ମତେ ଫଲୋ କରୁନ୍। ମୋର୍ YouTube video link, Facebook video ଲିଙ୍କ୍କେ ଆପଣ ହ୍ୱାଟ୍ସଆପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।